ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Good morning friends. Friends, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ, ମା ମଙ୍ଗଳାଙ୍କର ଦୟାରୁ ସମସ୍ତେ ଭଲରେ ଥିବେ। ଆଉ ଆମେ ବି ସମସ୍ତେ ଫ୍ରେଣ୍ଡସ୍ ଭଲରେ ଅଛୁଁ। ତ ସକାଲୁ ଉଠିକିନା ଏଇଟା ମୁଇଁ ମୋର୍ ନିତ୍ୟକର୍ମ ସାରି ଦେଇକିନା, ପ୍ରିୟାଂଶୁ ଲାଗି ଏଇଟା ଟିଫିନ୍ ପତର ବନଉଥିଲି ସକାଲୁ ସ୍କୁଲ ଯିବା ବୋଲିକିନା। ତ ଅଧାତିଆ ମୁଇଁ କବାର୍ ସାରିଥିଲିନ, ଆଉ ତାପରେ ପ୍ରିୟାଂଶୁ ଉଠଲା, ଆଉ ସେ ମାନେ ନିସ୍ତେଇକିନା ଉଠିଛେ, କାରଣ ଶୀତ୍ ମାସ୍ ଏ, ଶୀତ୍ ମାସେ ତ ସକାଲୁ ହେନ୍ତି ଆମକୁ ବଡ଼୍ ଲୋକ୍ ଉଠଲା କି ବହୁତ ମାନେ ନିସ୍ତିଆ ଲାଗ୍ସି। ତ ହେଥିର୍ ଲାଗି ସେ ବି ପୁରା ଲେଜି ହେଇଯାଇଛେ। ହେଟା ଖୁଣ୍ଟ୍ ବାଗିର୍ ବସି ନେଇଛେ ଚଉକିନେ। ମୁଇଁ ରଡ଼ି ରଡ଼ି ଅଥା, ଯା ବ୍ରଶ୍ କରବୁ, ବ୍ରଶ୍ କରବୁ ବୋଲିକିନା, ଲେକିନ୍ କାହିଁ ସେ ବ୍ରଶ୍ କରତା, ଘରେ ବଏସି ବଏଲା। ଆଉ ତାପରେ ହେଟା ଚଉକିରେ ଟିକେ ବସିଛେ। ଆଉ ତାପରେ ମୁଇଁ ଆଜି ନାସ୍ତା ବନେଇଥିଲି ପ୍ରିୟାଂଶୁର୍ ଲାଗି, ପୁରୀ ନେଇକିନା ଗଲା, ପୁରୀ ତରକାରୀ। ବେଲେ କିନି ତାକର୍ ତ ସ୍କୁଲରେ ରୁଟିନ୍ ଅଛି, ଆପଣମାନେ ଜାନିଛନ୍। ତ ରୁଟିନ୍ ହିସାବେ ମୁଇଁ ତାହାକେ ନାଇଁ ଦେବାର୍, ଇହାଦେ ଛୁଆର୍ ସିଚୁଏସନ୍ ଦେଖିକିନା ଯେନ୍ ଦିନ ଯେନ୍ଟା ହଉଛେ ହେଟା ଦଉଛେ। ଆଉ ରାତିରେ କାଲି ଅଟା ଚଟକିକି ରଖିଥିଲି, ତ ସେଟା ଆଉ ତରକାରୀ ବି ବଲେଇ ଦେଇଥିଲି ତାହାକେ ରାତିରଟା। ବେଲେ ସେଟା ଅଟା ଚଟକିଲା ଟିକେ ପୁରୀ ଗୁଡ଼ା ଛାନିକରି ଗରମଟା ଦେଲେ ସେ ଖାଏସି, ତ ଛାନିକରି ଦେଇଦେଲି। ଆଉ ତାପରେ ତରକାରୀ ରାତିରଟା ହିଁ ଦେଇଛେ। ଆଉ ସକାଲୁ ସକାଲୁ ଗରମ ପାଣି ଟିକେ, ମାନେ ମୋର୍ ଦାନ୍ତ କାଁ ହେଲା ଯେ ଇ ଶୀତ ମାସ ଲାଗି ବୋଲି କେଁ ଥିଲେ ଯେ ବହୁତ ମାନେ ଦରଦ ହଉଛେ, ତ ଗରମ ପାଣି ଉଷୁମ ପାଣି ଟିକେ କରିକିନା ଏଟା ପିଇମି ବୋଲୁଥିଲି ଯେ ସେ ପାଣିଟା ବି ବହୁତ ଗରମ ହେଇଯାଇଥିଲା, ତ ପିଇ ନାଇଁ ପାରିଲି। ଆଉ ପ୍ରିୟାଂଶୁ ବ୍ରଶ୍ କରି କରି ରେଡ଼ି ହେଲା ଭିତରେ ତାର୍ ଟିଫିନ୍ ବକ୍ସ ବି ହେଟା ଭରି ଭୁରା ଦେଲି। ଆଉ ତାପରେ ତାହାକେ ସ୍କୁଲ ପଠାବାଲି, କାରଣ ଫ୍ରେଣ୍ଡସ୍, ଏଟା ପ୍ରିୟାଂଶୁଙ୍କର ଟାଇମ୍ ଚେଞ୍ଜ ହେଇଛେ। ଆଉ ଶୀତ ମାସରେ ତ ଟାଇମ୍ ମାନେ ସବୁ ସ୍କୁଲର ଚେଞ୍ଜ ହେସି, ଜାନିଛନ୍। ତ ହେନ୍ତା ଆଏଜଠାନୁ ପ୍ରିୟାଂଶୁର ସ୍କୁଲ ଟାଇମ୍ ଚେଞ୍ଜ ହେଇଯାଇଛେ। ତ ସେଟା ମେସେଜ୍ ମାନେ ଆସିଥିଲା ବି କାଲିକା। ଆଉ ତାପରେ ତାର ଡ୍ରାଇଭର ଅଙ୍କଲକେ ଫୋନ୍ କଲି ବେଲେ ସେ ବୋଇଲେ କି ମାନେ ଯେନ୍ ଟାଇମ୍ କହିଥିଲେ ସେଥିରେ 10 ମିନିଟ୍ ଲେଟ୍ରେ ଯିମି ବୋଲିକିନା କହିଲେ। ତ ହେଟା କ୍ଷୀର ପିଇକିନା ଯାଏସି, ତାହାକେ କ୍ଷୀର ଟିକେ ଦେଲି, ତାପରେ ସେ ମିଞ୍ଚି ଟିକେ ଖାଇମି ବେଲା ସେ ଖାଏଲା। ଆଉ ତାହାକେ ବଟି ବୁଟା ଦେଲି, ବଟି ଦେଇ ସାରିଲା ପରେ ଫୁଲ ନାଇଁ ତୁଲିଥାଇ ଆଜକା। ତ ହେଟା ତଲୁ ଫୁଲ ଟିକେ ତୁଲିକରି ଆନଲି। ମୁଇଁ ସବୁଦିନ ପ୍ରାୟ ଫୁଲ ତୁଲିକରି ନାଇଁ ଆସେ, କେନ୍ ଦିନ କେନ୍ତା ଭେକ୍ଚେକ୍ ଆନସି, କାରଣ ଲିଓକେ ତ ମତେ ଡର୍ ଲାଗ୍ସି, ଜାନିଛନ୍ ଆପଣମାନେ। ତ ଲିଓ ଯେନ୍ ଦିନ ବାହାରେ ଥିବା, ତ ସେଦିନ ମୁଇଁ ଫୁଲ ନାଇଁ ତୁଲେ। ଯେନ୍ ଦିନ ତାହାକେ ନାଇଁ ଦେଖିମି, ସେ ଛାତ ଉପରେ ଖେଲାଖୁଲି କରୁଥିବା, ତ ମର୍ଣ୍ଣିଂ ଟାଇମ୍ରେ ସେ ଛାତ ଉପରେ ବି ପ୍ରାୟ ଟାଇମ୍ ଖେଲସି। ତ ସେ ଖେଲଲା ଟାଇମ୍ ଯଦି ଦେଖିମି ଉପରେ ଅଛେ ସେ, ତ ମୁଇଁ ତେହେରୁ ଫୁଲ ମୁଇଁ ସାହସ କରିକିନା ଫୁଲଟା ତୁଲିକିନା ଆସ୍ମି। ଆଉ ଆଜି ଦେଖିଲି ଲିଓ ଉପରେ ଥିଲା ଆଜ୍ଞାଙ୍କର ସାଙ୍ଗେ, ଉପରେ ମାନେ ସେ ବଲ୍ ଖେଲୁଥିଲା, ତ ବାଟେ ବାଟେ ଫୁଲ୍ ଗୁଡ଼ା ବି ଥିଲା। ଆଉ ହେନ୍ତି ଭଗବାନଙ୍କୁ ମୁଇଁ ସାଧା ତୁଳସୀ ପତର ଦେଇକିନା ପୂଜା କରିଦେସି ଫ୍ରେଣ୍ଡସ୍। ଆଉ ଯେନ୍ ଦିନ ଫୁଲ ପାଏସି, ଫୁଲ ଦେଇକିନା ପୂଜାପୂଜି କରସି। ତ ଏଇଟା ଫୁଲ ଫୁଲା ଫାଇନାଲି ମୁଇଁ ତୁଲି ତୁଲା ସାରିଲି। ତାପରେ ଆସ୍ଲା ପରେ ମୋର୍ ଦୃଷ୍ଟି ଶୁଇଥିଲା, ତ ସେ ଶୁଇଥିବାନ ବୋଲିକିନା ଟିକେ ତାହାକେ ତେଲ୍ ଫୁଲ୍ ବି ନାଇଁ ମଖେ। ଆଉ ଶୀତ୍ଟା ବୋଲିକିରି କିନି ଶୀତ କର୍ବା ବେଲେ ଛୁଆ ତେଲ୍ ମାଖବାକେ କୁରକୁରି ହେସି, ଆଉ ମତେ ଟିକେ ଭଲ୍ କରି ଦୃଷ୍ଟିକେ ମାଲିସ୍ ନାଇଁ କଲେ କିନି ମତେ ଭଲ୍ ନାଇଁ ଲାଗେ, ଖାସ୍ କରି ସକାଲ୍ ଟାଇମ୍ଟାକ ଭଲ୍ କରି ଟିକେ ମାଲିସ୍ କଲେ ତାହାକେ ବି ଯେନ୍ ଦିନ ଭଲ୍ ମାଲିସ୍ ହେସି ଶାନ୍ତିନେ ସେ ଶୁଇସି ବି। ଆଉ ତାହାକେ ଯଦି ମାଲିସ୍ ଠିକ୍ ନାଇଁ ହେଲା, ସେ ଦିନ ଯାକର ତାର୍ ନିଦ ବି ଭଲ୍ କରି ନାଇଁ ପଡ଼େ। ତ ସେଥିର୍ଲାଗି ବୋଲିକିନା ଆମେ ଟିକେ ତାହାକେ 9 ବାଜିଲେ ତେଲ୍ ତୁଲା ମାଲିସ୍ ମସାଜ୍ ଫସାଜ୍ କରସି, ଟିକେ ଖରା ବନ୍ଦ କରି ଟାଇଟ୍ ହେଲେ। ତାପରେ ଏଇଟା ଦେଖୁନ୍, ତଲେ ଲଗେଇଥିଲି କେତେ ସୁନ୍ଦର ଗଛ, ଫୁଲ ଗଛ। ଆଉ ଏଇଟା ସେ ପେନସିଲ୍ର ମାନେ ସୀସାର ତାର ଯେନ୍ ଛାଞ୍ଚି ଦେଲା ପରେ ଯେନ୍ କଟର୍ କେନ୍ତା ତାର ସେଟା ବାହାରିସି କି ତାର ପେନସିଲ୍ର, ତ ସେନ୍ତା ହେଇଥିଲା ନା ଫ୍ଲାୱାର୍ସଟା। ତ ହେଥିର୍ଲାଗି ହେଟା ଆପଣମାନଙ୍କୁ ଫୁଲଟା ଦେଖାସି ବୋଲି। ମତେ ଫୁଲ ମାନେ ବହୁତ ସୁନ୍ଦର ଲାଗୁଥିଲା। ଆଉ କେନୁ ଯେ ଆଜ୍ଞା ଘରେ କିନି ବହୁତ ସୁନ୍ଦର ସୁନ୍ଦର ଫୁଲ ଗଛ ମାନେ ଆନସନ୍। ଫୁଲ ଗଛ କାଣା, ଆହୁରି ମାନେ ସଜାବାର୍ ଜିନିଷ୍ ମାନେ କିନି ବହୁତ ସୁନ୍ଦର ସୁନ୍ଦରଟା ଆନସନ୍। ତ ହେଟା ମ୍ୟାଡ଼ାମକୁ ପଚରାଲି, ତ ବହୁତ ମାନେ ନର୍ସରୀରୁ ଯାଇକିନା ଆନିଛୁଁ ବୋଲିକିନା କହିଲେ ମତେ ସେ। ନର୍ସରୀନୁ କିନି ଆନିଛନ୍। କେନ୍ତା ସୁନ୍ଦର ଦିଶୁଛେ ଯେ ପୁରା ନାଇଁ କୁହନ। ଓ, ହେଟା ବଡ଼ ବଡ଼ ହେବା ତାଲି? ଓହୋ। ଓହୋ, ଏତେ ସୁନ୍ଦର ଦିଶୁଛେ, ଛୋଟ ଛୋଟ ହେଇଛେ ଯେ ଫଟୋ ଉଠେଇଦେଲି ମୁଇଁ। ହଁ, କରିଛେ ପରେ। ଓଇ, ଏତେ ସୁନ୍ଦର ଦିଶୁଛେ ଯେ ପୁରା। ହଁ, ବାକି ଏଇଟା ବଢ଼ିଆ ଦିଶୁଛେ। କେନ୍କେ, ଇ ପାଖେ ଯେନ୍ ଅଛେ, ଇ ନର୍ସରୀକେ ଯାଏସନ୍? ଏଇଟା ବି ଆମେ 30-40ରେ ଆଣିଛୁ ସବୁ। ହଁ। ଆଉ ଏଇ ଗଛ ଏଇଟା 60 ଟଙ୍କା, 50 ଟଙ୍କା ନଉଛି। ହେଟା 30 ଟଙ୍କା ଦେଇକରି ଆଣିଛ? ଆଉ ଗେଣ୍ଡୁ ଗଛ ଗୁଡ଼ା 20 ଟଙ୍କା ଦେଇକି ଆଣିଛୁ। ହଁ। ଏଇଟା ଗେଣ୍ଡୁ ଗଛ ଗୁଡ଼ାକ 40 ଟଙ୍କା। ସବୁ 20-20 ଟଙ୍କା ଅତକା ଲେଖା ବୋଧେ। ଏଇଟା 20 ଆଣିଛୁ, ଆଉ ଏଇଟା 30 ଆଣିଛୁ, କୋଉଟା 40 ବି ଆଣିଛୁ। ହଁ, ହଁ, ହଁ। ଆଉ ସେଠି କିନ୍ତୁ ଏଇ ବେରା ନର୍ସରୀରେ ଟାଉନରେ ରହିବେ ବୋଲେ ମେଡ୍ ବି ଘିନବାର୍‌କେ ପଡୁଛେ। ଓଏ, ମେଡ୍ ଘିନବାର୍‌କେ ପଡୁଛେ ବୋଲେ ମୋର ବାଟ ନୁହେଁ। ଗାଁ ମାନକୁ ଯେ କେଡ଼େ ସୁନ୍ଦର ମାଟି। କାନ୍ଦୁଛି? ରୋ, ରୋ ବେଟା, ଆସୁଛେ। ପୂଜା ପାଠ ସରଲା ଫ୍ରେଣ୍ଡସ୍, ଏଟା ଆଉ ତେରୁ ନିକେ ଚାହା ଟିକେ ବସଉଛେ। ଆଜ୍ଞାକୁ ଦରକାର ଚା, ଲାଲି ଚାହା ଟିକେ ପିଇ ସାରିଲେନ, ବ୍ରଶ କରି ସାରିଲା ପରେ କିନି ସେ କ୍ଷୀର ଚାହା ଟିକେ ପିଇବେ, ଲାଲି ଚାହା ନାଇଁ ପିଅନ୍। ଲେକିନ୍ ଆଜିକା ମୁଇଁ ମୋର୍ ଲାଗି ଲାଲି ଚାହା ବନେଇଥିଲି, କାରଣ ମତେ ଗୁରସ୍ ଚାହା କିନି ବହୁତ ଏସିଡ୍, ତ ମୁଇଁ ହେଥିର୍ ଲାଗି ମାନେ ଲାଲି ଚାହା ପିସି। ଓ ଖୁଲି ନାଇଁ ହେବା ଡବାଟା। ବେଲେ ହେଟା କ୍ଷୀର ଚାହା ଟିକେ ବସା, ଆଜ୍ ଲାଲି ଚାହା ପିଛେ ମତେ ନିଏ ଦୋ କ୍ଷୀର ଚାହା ବୋଲେ ମତେ ପୁରା BP high କରିଦେଲେ। ତ ଏଇଟା ବସଉଛେ ଚା। ମାର୍ ଭଳିଆ କି ପ୍ରିୟାଂଶୁ ତାର ଭଳିଆ ବୁଦ୍ଧି ଦେଖାଲୁ ବେଲେ। ହଁ, ବେଲେ? ବେଲେ। ହଁ। ଦୁହି ଗାଲ। ହଁ। କେସେ ଠାଇ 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 ଠାଇ। ତାର ମା କେ ଖରାପି ଏନ୍ତା କେଁ? ପଛା। ହେନ୍ତା କେଁ? ୟେସ୍। ତାର ମାର୍ ବରିଆ ହେଲେ ନି ଚଲି? ନା। ଚଲିବନି? ନୋ। ହେନ୍ତା। ହେରେ ନି, ନି, ମୋର୍ ବାଗିର୍ ହେବୁ। ନାଇଁ, ନାଇଁ। ମୋର୍ ଝିଅ ମୋର୍ ବାଗିର୍ ହେବା। ନାଇଁ, ନାଇଁ, ମୋର୍ ଝିଅ ମୋର୍ ବାଗିର୍ ହେବା। ତମର୍ ଝିଅ? କାର୍ ଝିଅ ସେ? ଲାଗିଛି। କାର୍ ଝିଅ ସେ? ଏ ବେଟୁ, ତୁଇ କାର୍ ଝିଅ? ତୁଇ କହିଦେ କାର୍ ଝିଅ। ଜାନ ପାଇଯା ତାରଟା। ଏନ୍ତା ଏ, ଯାର୍ ପାଖେ ସବୁବେଲେ ରହେସି ତାରଟା। ନାଇଁ, ମୋର୍ ପାଖେ ସବୁବେଲେ ରହେସି। ନାଇଁ, ନାଇଁ। ନାଇଁ, ନାଇଁ। ନାଇଁ, ନାଇଁ। ନାଇଁ, ନାଇଁ। ଚାହା ନାଇଁ ଦିଏ? ନାଇଁ ହେ? ନାଇଁ, ନାଇଁ। ନାଇଁ ଦିଏ ଚାହା? ନାଇଁ, ନାଇଁ। ଚା ପିଇବ କି ନାଇଁ? ବାପ ଝିଅର ଡ୍ୟାନ୍ସ ଚାଲିଛେ। ଚାଖିରେ। ହଁ। ମୋର୍ ଜାମୁ ଡାଲିରେ, ମୋର୍ ଜାମୁ ଡାଲି। ରସ ଜାମୁ ଡାଲି। ମୋର୍ ଜାମୁ ଡାଲିରେ, ମୋର୍ ଜାମୁ ଡାଲି। ହଁ, କଲେ କଲେ ଅଛି, ଜାମୁ ଡାଲି କରୁଛି। ମୋର୍ ଖଜୁର ଡାଲି, ମୋର୍ ଖଜୁର ଡାଲି। ଜାମୁ ଡାଲିରେ, ମୋର୍ ଖଜୁର ଡାଲି। ଧର, ଧର, ଚା ଧର, କେତେ ଜାମୁ ଡାଲି କଲନ, ଅଧା କପ୍ ଦେଇଛେଁ। ଦେଇନି ସେ କପେ। ଏ ନି, ବଡ଼ ହେଇଯାଉଛୁ। ଖୋରେ ଚା ପିଆ ନିଅ। ପଡ଼ିଗଲାନ ତଲେ ଟିକେ। ଆରେ ମା, ଖୋ, ଆଇଲୁ କି ନି ମୋର୍ ପାଖକେ? ପୁରା ଟାଇମ୍ ପାସ୍ କରି ଯାଉଛୁ। ନାଇଁ। ହେନ୍ତା ବୋଲୁଛନ୍ ବାପା, ବାପାକେ ବପ୍ କରିଦେମା, ବପ୍। ବାପାକେ ଆମେ ବପ୍ କରିଦେମୁ। ବାପା ଲାଗୁଛନ୍ ମୋର୍ ଧନର୍ ସାଙ୍ଗେ କାଏଁ? ବାପା ଲାଗୁଛନ୍, ବାପା ଦୁଷ୍ଟଟା, ନା ବେଟୁ? ବାପା ଦୁଷ୍ଟଟା। କାନା କୁତି ଦେଖୁଛୁ, ତୁଇ ତ ଅଛୁ ବୋଲି ଦେଖୁଛୁ। ଏଦିରେ ମୋ ଧନ ଖାଇଛେ ରେ, ଧନ ଖାଇଛେ ରେ। ପୁରୀ ଖାବୁ ବେଟା, ପୁରୀ ଖାବୁ? ପୁରୀ ମାମ କରବୁ? ଭଲ ଲାଗୁଛେ ଚା? ଖାଇବ କେଁ? ପୁରୀ ଗୁଟେ ଖାଇବ କେଁ? ହେଁ? ଖ ଟିକେ। ଥ ନି ଖାଇଲେ। କହିଦେ ବାପାକେ, ଥ ନି ଖାଇଲେ। ନି ଖାଇଲେ ନାଇଁ ବୋ, ଆମେ ଭୁକେ ରହି ନି ପାରୁ। ପୂଜା ପାଠ ସରଲା, ମୁଇଁ ସିନ୍ଦୁର ନାଇଁ ଲଗାବାର ତେଲ୍ ମାଙ୍କରଟା। ଓକେ କରି ଆମେ। ଆବା, ଆବା କରିଦେ। ଆବା, ଆବା, ଆବା କରିଦେ ବେଟୁ। ଆବା, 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 ଆବା କରିଦେ। ବୁଲେ ବୁଲା ନେବ କେଁ କେନ୍ କେନ୍ ଆଡ଼େ ଆଜକା? ହେଁ? ଚલો, ତଲକେ ଯିମା ଆମେ। ତଲକେ ବୁଲେଇ ନେବ? କିରାନା ଦୁକାନକେ। କିରାନା ଦୁକାନ। କିରାନା ଦୁକାନ ପରେ ବୁଲେଇ ନେବେ ରେ ଧନ। ଗୋଟେ ପ୍ୟାକେଟ ଗୁଡ଼ିକେ ଦବ ତ, କାଢ଼ି ଦବ। କାଣା? ବିସ୍କିଟ। କେତେଟା ପ୍ୟାକେଟ ଅଛି ଆରୁ? ଚାର୍। ଫୁଲ୍ ପ୍ୟାକେଟ କାଢ଼। ପାଞ୍ଚଟା ଅଛି। ଗୁଡ଼ି ନିକେ ଯିବ କେଁ? କେତେବେଲେ ଯିବ? ଏଟା ନିଶ୍ଚୟ ଟିକେ ଯିବ 4ଟା। ଯେ କେତେ ବଜେ ଆଡ଼େ ଯିବ? 12 ବଜେ। କାଁ? ଆମକୁ ନେଇଥିତ କି ନି? କାହିଁ? ଗୁଡ଼ି ନିକେ ଭେଟି ଯାଇଥିତ। ହଁ। ନାଇଁ କେ? ଆବେ। ହଁ ତ, ବାହାରକେ ଆଉ କେଁ ହଷ୍ଟେଲ ଭିତରକେ ତ, ହଁ, ଲେଡିଜ୍ ମାନଙ୍କୁ ଯାଇ ଦେସନ୍, ଜେଣ୍ଟସ୍ ମାନଙ୍କୁ ସିନା ଯାଇ ନାଇଁ ଦିଅନ୍। ମୋ ମା ବୁଢ଼ୀ ଖାଇବା କାଁ ଗୋ? ଏଟା କିନି ଟାଇମ୍ ହେଇଗଲା 3। ଆଉ ଆଜି ଖାଉନ୍ ଖାଉନ୍ କିନି ଆମକୁ ପୁରା ଟାଇମ୍ 3 ବାଜିଗଲା। ଆଉ ପ୍ରିୟାଂଶୁ ଆସ୍ଲା, ସ୍କୁଲନୁ ଆସ୍ଲା ପରେ ଆଜକା ପୁରା ଆମେ ସେ ଫେସବୁକ୍ ଲାଗି, ମୋର୍ ମୋବାଇଲର କିନି ଫେସବୁକ୍ ଲାଗି ପୁରା ଘାଣ୍ଟି ହେଇଯାଇଛୁଁ। ତ ସେଟାକେ ସେଟିଂ କରି କରି, ମାନେ ୟୁଟ୍ୟୁବ୍ ଦେଖି ଦେଖି କରି, ସେଟିଂ କରି କରି, ସେଟିଂ କରି କରି ଟାଇମ୍ ପୁରା 3, 3:10 ହେଇଗଲା। ଭୋକେ ଇଆଡ଼େ ପେଟ୍ ଜଲି ଯାଉଥାଏ, ଲେକିନ୍ ସିଆଡ଼େ ଫେସବୁକ୍ରେ ବି ଇଣ୍ଟରେଷ୍ଟଟା ଥାଏ, ତ ସେଥିରେ ସେଟା ଖିଚିର୍ ଖିଚିର୍ ଚାଲୁଥିଲା। ଲେକିନ୍ ଫିର୍ ବି ଆମର୍ ମାନେ ଫେସବୁକ୍ଟା ମୋର୍ ହେଇ ନାଇଁ ପାରଲା। କାଣା ସେ ପ୍ରୋବ୍ଲେମ୍ ରହୁଛେ ଯେ କିଏ ଜାନିଛେ, ବିଲକୁଲ୍ ହେଇ ନାଇଁ ପାରବାର୍। ଫେର୍ 3:10 ହେଲା ଯେନ୍ତା ଏଇଟା ଖାଇ ପିଇ ବସ୍ଲୁ। ଖାଇ ସାରଲା ପରେ ଅଧା ତିଆ ଖାଇଛେଁ, ତ୍ରିଷ୍ଟି ଉଠି ପଡ଼ଲା। ଉଠି ପଡ଼ଲା ମୋର୍ ଦେହରେ, ସେ ତାମାନେ ଲେଟ୍ରିନ୍ ଫେଟ୍ରିନ୍ କରିଦେଲା। ମୁଇଁ ଫେର୍ ଯାଇକିନା ଡବଲ୍ ଗଧା ଗୁଧି କଲି। ଆଉ ତାପରେ ମତେ ତ ସନ୍ଧ୍ୟା ହେଇଗଲା ଏନ୍ତା କିନି, ଏଇଟା ସନ୍ଧ୍ୟା ବେଲେ କାଣା, 4 ବାଜିଗଲା। ହଁ, 4 ପାଖାପାଖି ହେଇଯାଇଥିଲାନ। ଆଉ ଉଠି ପଡ଼ଲା ଯେନ୍ତା ମତେ ଇଆଡ଼େ ଜର୍ଟେ ଦେଲା ବାଗିର୍ ଲାଗୁଥାଏ। ବାସନ୍ କୁସନ୍ ପକେଇଦେଲି, ତାହାକେ ଗଲି ଶୁଆଲି। ଶୁଆଲି ମାନେ ସେ କିନି ଅଚାନକ୍ ଚମକି ପଡ଼ଲା ଆଉ କାନ୍ଦଲା କେତନି କେତି। ତ ତାହାକେ ଧରିକିନା ଏଇଟା ଭୁର୍ତୁଥିଲି ଫ୍ରେଣ୍ଡସ୍। ତ ଆଜି ଆଉ ଭିଡ଼ିଓ କିଛି ବି ନାଇଁ, ଏତ୍କିରେ ହିଁ ମୋର୍ ଭିଡ଼ିଓକେ ରଖ।